ପିଏମ୍ କିଷାନ ଏବେ ପୁରା ବଦଲି ଯାଇଛେ, ଆର୍ କେନ୍ କେନ୍ ସବୁ ଜିନିଷ୍ ବଦଲିଛେ, ସବୁ କିଛି ମୁଇଁ ଆପଣକେ ଗୁଟେ ଗୁଟେ କହେବି ଆଜ୍ଞା। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖୁନ୍। ପହଲା କଥା ହେଲା, ଦେଖୁନ୍, ଯେନ୍ମାନେ ପିଏମ୍ କିଷାନ ପଇସା ନାଇଁ ପାଏବା, ତ ତାଙ୍କର୍ ଲାଗି କାଏଁ କାଏଁ କାମ୍ କରିପାରବେ, କେନ୍ତା କରି ଆପଣମାନେ ନିଜର୍ ପ୍ରୋବ୍ଲେମଟା ସର୍ଟ ଆଉଟ୍ କରିପାରବେ, ସେ ବିଷୟରେ ବି ମୁଇଁ ଆପଣକେ ଗୁଟେ ଗୁଟେ ବତାବି। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ସବସ୍କ୍ରାଇବ୍ କରିଥିବେ। କାଁ ଯେ ଦେଖୁନ୍, ଯେକୌଣସି ଅପଡେଟ୍ଟା ବିନା ଯାଞ୍ଚ ନାଇଁ କଲା ପତେ ମୁଇଁ କୌଣସି ଭିଡ଼ିଓଟା ପ୍ରୋଭାଇଡ଼ ନାଇଁ କରିଥାଏ। ଆଉ ମତେ ଭଲ୍ ଭାବରେ ସମସ୍ତେ ଜାଣିଛନ୍, ଆମର୍ ଅଞ୍ଚଳ ଯେନ୍ଟାକି ଆମର୍ କଳାହାଣ୍ଡି ଜିଲ୍ଲା, ସମସ୍ତେ ମତେ ଜାଣିଛନ୍। ତ ସେଥିଲାଗି ମୁଇଁ ସବୁବେଳେ ସଠିକ୍ ଖବରଟା ଆପଣମାନଙ୍କର ଲାଗି ପ୍ରୋଭାଇଡ଼ କରି ଆନିଥିସି। ଆଉ ଦୀର୍ଘ ଦିନ ହେଲା ଆମେ ଚ୍ୟାନେଲ୍ ମାଧ୍ୟମରେ ବିଭିନ୍ନ ପ୍ରକାର ଅପଡେଟ୍ଟା ଆମେ ପିଏମ୍ କିଷାନ ବିଷୟରେ ଅପଡେଟ୍ ଦେଉଛୁଁ। ବହୁତ ସାରା ଆପଣମାନଙ୍କର କମେଣ୍ଟ ବି ଆସୁଛେ, ଭାଇ, ତମେ ଖାଲି ପିଏମ୍ କିଷାନର ଭିଡ଼ିଓ ବନଉଛ ବୋଲି। ହଁ ଆଜ୍ଞା, ମୁଇଁ କେବଳ ପିଏମ୍ କିଷାନର ଭିଡ଼ିଓ କାଏଁଥି ଲାଗି ବନଉଛେଁ ନା, ଆମର୍ ଯେନ୍ ଗାଁ ଗହଲି ଯେନ୍ ଚାଷୀ ଭାଇମାନେ ଅଛନ୍, ସେମାନେ କେନ୍ତା କରି ହଇରାଣ ନାଇଁ ହୁଅନ୍ ବୋଲିକରି। ମାନେ କିଛି ନା କିଛି ଗୁଟେ ଟପିକ୍ ଥିଲା ପରେ ଏକା ମୁଇଁ ଭିଡ଼ିଓଟା କ୍ରିଏଟ୍ କରିଥିସି। ହେନ୍ତା ମନ୍ ଗଢ଼ା କାହାଣୀ କହିକରି ଆପଣ ଟାଇମ୍ ପାସ୍ ନାଇଁ କରିଦିଏଁ। କିନ୍ତୁ ଭିଡ଼ିଓରେ ମଝି ମଝିରେ ଆମେ ଟିକେ ବ୍ରେକ୍ ଦେସୁଁ, କାଁ ଯେ ଆପଣମାନକେ ହସାବା ଲାଗି। ତ ଏବେ ଆସନ୍, ଆମେ ମେନ୍ ଟପିକ୍ରେ ଆଲୋଚନା କର୍ମା। ଏ ଯେନ୍ ପିଏମ୍ କିଷାନ ୱେବସାଇଟ୍ରେ ଏବେ କେନ୍ ସବୁ ଅପଡେଟ୍ ହେଇଛେ, ଆଉ ଯେନ୍ମାନଙ୍କର ଆପଣ ଯାହା ବି ପ୍ରୋବ୍ଲେମ୍ ଥାଉ, ଆପଣ ଛୋଟିଆଟେ ପ୍ରୋବ୍ଲେମ୍ ଅଛେ, ତାର୍ ପ୍ରୋବ୍ଲେମ୍ର ଆପଣମାନେ ସର୍ଟ ଆଉଟ୍ କରବା ଲାଗି ସରକାର ତରଫରୁ ବିଭିନ୍ନ ପ୍ରକାର ବ୍ୟବସ୍ଥା କରିଛନ୍। ଆଉ ସେନର୍ ଲାଗି ଆପଣମାନଙ୍କର ସବୁବେଳେ ଟିମ୍ଟା ଅଛନ୍। ତ ଆପଣ କେନ୍ତା ନିଜର ମୋବାଇଲ ମାଧ୍ୟମରେ ନିଜର ସମସ୍ୟା ସମାଧାନ କରିପାରବେ, ସେ ବିଷୟରେ ମୁଇଁ ଆପଣ ଏ ଟୁ ଜେଡ୍ ବତାବି। ପହଲା ତ ଦେଖୁନ୍, ଆପଣଙ୍କର ଯେକୌଣସି ବ୍ରାଉଜର ଓପନ୍ କରବେ, କିଛି ବ୍ୟସ୍ତ ହେବାର ନା, ବିନ୍ଦାସ ଆପଣ ଦେଖୁନ୍, ପିଏମ୍ କିଷାନ ଲେଖିକି ସର୍ଚ୍ଚ କରନ୍। ହଁ, ଆଉ ଗୁଟେ କଥା ମନେ ରଖୁନ୍ ଆଜ୍ଞା, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ଦେଖବେ ବେଲେ ଆପଣମାନେ ସବୁ କିଛି ବୁଝିପାରବେ। ମଝିରେ ସ୍କିପ୍ କଲେ ଆପଣ କିଛି ବୁଝି ନାଇଁ ପାରନ୍। ତ ଇ ଯେନ୍ ପିଏମ୍ କିଷାନ ଅଫିସିଆଲି ୱେବସାଇଟ୍ ରହୁଛେ, ଇନେ ଆପଣ ସିଲେକ୍ଟ କରବେ। ଇନେ ଆସଲା ପରେ ଦେଖୁନ୍, ଇନେ ଆପଣ କ୍ଲିକ୍ କରବେ, ଯେନ୍ଟାକି ଇ ପପ୍ ହଟେଇ ଦେବେ। କିନ୍ତୁ ମନେ ରଖୁନ୍ ଆଜ୍ଞା, ଆପଣ ଭୁଲରେ ବି ମତେ ଗୁଟେ କମେଣ୍ଟ ପଚରା ପୁଚରି ନାଇଁ କରବେ, ପିଏମ୍ କିଷାନ ପଇସା କେବେ ଆସବା ବୋଲିକରି। ମୁଇଁ ଆଗରୁ କହିଦଉଛେ, କାଁ ଯେ ଦେଖୁନ୍, ପିଏମ୍ କିଷାନ ପଇସା କେବକେ ଆସବା, ଗଭର୍ନମେଣ୍ଟ ଏବେ ପତେ ବି ଡିକ୍ଲେୟାର ନାଇଁ କରବା। ବହୁତ ସାରା ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଭିଡ଼ିଓ ବି ବନଉଛନ୍, ଇ ଦିନେ ମିଲିଯିବ, ଏମକା ରହେବା ବୋଲି, କିନ୍ତୁ ମୋର୍ ପାଖେ ସେ ଟପିକ୍ ନାଇଁ ଆଇଲେ ମୁଇଁ କେତେବେଲେ ବି ଅପଡେଟ୍ ଦେଇ ନାଇଁ ପାରେ। ଏବେ ଯେନ୍ ଅପଡେଟ୍ଟା ଆଇଛେ, ସେ ହିସାବ ମୁଇଁ ଆପଣଙ୍କୁ ବତଉଛେ ଆଜ୍ଞା। ତ ଦେଖୁନ୍, ଇ ପିଏମ୍ କିଷାନ ଅଫିସିଆଲି ୱେବସାଇଟ୍କେ ଆସଲା ପରେ ଇନେ କାଏଁ କରବେ? Search your point of contact, POC। ମନେ ରଖୁନ୍, ଇନେ ଯେନ୍ଟା କି ନ୍ୟୁ ଅପସନ୍ ଯେନ୍ ଦିଆଯାଇଛେ, ଏହା ଆଗରୁ ଥିଲା, କିନ୍ତୁ ଇନେ ଏବେ ପରିବର୍ତ୍ତନ କରିଛନ୍। କାଏଁଥି ଲାଗି ପରିବର୍ତ୍ତନ କରିଛନ୍, ଆସନ୍ ମୁଇଁ ବତେଇ ଦେଉଛେ। ସର୍ଚ୍ଚ your ପଏଣ୍ଟରେ ଆପଣ ସିଲେକ୍ଟ କରବେ। ତ ଇନେ ଦେଖୁନ୍, ଆପଣକେ ଦଉଛେ, ଗୁଟେ ହେଲା ସର୍ଚ୍ଚ ଷ୍ଟେଟ୍ ନୋଡାଲ, ମାନେ ଆପଣ ଆମର ରାଜ୍ୟ, ସବୁ ରାଜ୍ୟରେ ଗୁଟେ ଗୁଟେ ନୋଡାଲ ଅଫିସର ଅଛନ୍, ଆଉ ପ୍ରତ୍ୟେକ ଜିଲ୍ଲାରେ ଗୁଟେ ଗୁଟେ ଅଫିସର ମାନେ ରହୁଛନ୍। ଚାରଟା ପାଞ୍ଚଟା ଲେଖା ପିଏମ୍ କିଷାନ ବୁଝବା ଲାଗି ଅଫିସର ମାନେ ପ୍ରତ୍ୟେକ ବ୍ଲକ ୱାଇଜ୍ ଗୋଟେ ରଖାଯାଇଛେ। ତ ଇନେ କାଏଁ କରବେ? ଆପଣଙ୍କର ଇ ଜାଗାରେ ସିଲେକ୍ଟ କରବେ ଆଜ୍ଞା। ମନେ ରଖୁନ୍, ସର୍ଚ୍ଚ ଡିଷ୍ଟ୍ରିକ୍ଟ ନୋଡାଲ ଅଫିସର। ତ ଇନେ ସିଲେକ୍ଟ କରବେ, ତାପରେ ଇନେ ଷ୍ଟେଟ୍ଟା ଆପଣଙ୍କର ରହେବା, ଯେନ୍ଟା କି ଆମେ ତ ଓଡ଼ିଆ ଭାରି ବଢ଼ିଆ ନାଇଁ ବୋଲସନ୍ କେ, ଆପଣ ଓଡ଼ିଶା ଏକା ସିଲେକ୍ଟ କରବେ, ଓଡ଼ିଶା ଦେବେ। ତାପରେ ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟରେ ରହୁଛେ, ସେ ଡିଷ୍ଟ୍ରିକ୍ଟଟା ଆପଣମାନେ ସିଲେକ୍ଟ କରବେ। ମନେ ରଖୁନ୍, ଏଇନା ବହୁତ ସାରା ଡିଷ୍ଟ୍ରିକ୍ଟ ଦେଇ ଦେଇଛେ। ଆପଣ ନିଜର ଡିଷ୍ଟ୍ରିକ୍ଟ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଭଲ୍ ଲାଗୁଛେ, ସେ ଡିଷ୍ଟ୍ରିକ୍ଟ, ମାନେ ଆପଣ ଯେନ୍ ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରୁଛନ୍, ସେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ମୋର ଯେହେତୁ କଳାହାଣ୍ଡି, ମୁଇଁ କଳାହାଣ୍ଡି ସିଲେକ୍ଟ କଲି। ତାପରେ ଇନେ ଆମର ସର୍ଚ୍ଚ ଅପସନ୍ରେ ସର୍ଚ୍ଚ କରବେ। ତ ଇନେ ଯେତେବେଲେ ସର୍ଚ୍ଚ କରୁଛନ୍, ଦେଖୁନ୍, ଇନେ ଆପଣଙ୍କୁ ପୁରା ଗୁଟେ ପଲେଇ ଆସବା। ଆମର ଆପଣଙ୍କର ବ୍ଲକ, ଆପଣଙ୍କର ଜିଲ୍ଲାରେ ଯେତେ ବି ଅଫିସର ମାନେ ରହୁଛନ୍, ତାଙ୍କର ନାଁଟା ଇନେ ସବୁ ରହେବା ଆଜ୍ଞା। ଇ ଆଜ୍ଞା ମାନେ ଯେନ୍ ଆଜ୍ଞା ମାନେ ରହୁଛନ୍, ତାଙ୍କର ନାଁଟା ଯେନ୍ ଦେଖଉଛେ, ଇନେ ତାଙ୍କର ନାଁ ସବୁ ଦେଖଉଛେ। ମାନେ ପିଏମ୍ କିଷାନରେ ଆଜ୍ଞା ମାନେ କାଏଁ କରୁଛନ୍, ଚାଷୀମାନଙ୍କର ସୁବିଧା ଲାଗି ସେନେ କରିଥିଲେ ଅଛନ୍। ଆଉ ସାଇଡ଼୍ରେ ଦେଖୁନ୍, ଯେନ୍ଟା କି ମୋବାଇଲ ନମ୍ବର ଦିଆଯାଇଛେ, ଇ ମୋବାଇଲ ନମ୍ବରରେ ଏବେ XX କରିଦିଆଯାଉଛି। କାଏଁଥି ଲାଗି ନା ମୋବାଇଲ ନମ୍ବରରେ କେବଳ ଲାଷ୍ଟ ଚାରଟା ଡିଜିଟ୍ ନମ୍ବର କେବଳ ଦିଆଯାଉଛି। ଆଉ ତାଙ୍କର ଯେନ୍ ରହେଲା ଆପଣଙ୍କର, କାଣା ବୋଲସୁନ୍, ଆପଣଙ୍କର ଇମେଲ୍ ଆଇଡି କେବଳ ଦିଆଯାଇଛି। ଆଗରୁ କାଣା ଥିଲା ଦେଖୁନ୍, ଇନେ କେବଳ ମୋବାଇଲ ନମ୍ବର ସିଧାସଳଖ ଥିଲା, ଆଉ ଆମର ଯେତେ ବି ଚାଷୀ ଭାଇମାନେ ଡାଇରେକ୍ଟ ସେମାନକେ କଲ୍ କରି ପାରୁଥିଲେ, ଆଉ ନିଜର ଅଞ୍ଚଳର ଲୋକକେ ଆରାମସେ ନିଜର ଭାଷାରେ ବି ଆପଣ ପଚରାଇ ପାରୁଥିଲେ, ମୋର ଏନ୍ତା ହେଇଛେ ଆଜ୍ଞା, ପଇସା ପଡ଼ବା କି ନାଇଁ ପଡ଼େ, କାଣା ହେଇଛେ କି ନାଇଁ, ସବୁ ଡିଟେଲଟା ପଚରାଇ କରି ଆପଣ ବୁଝିପାରୁଥିଲେ। କିନ୍ତୁ ସରକାର କାଏଁ କରିଛନ୍, ବହୁତ ସାରା ଆମର ଚାଷୀମାନେ ଅତ୍ୟାଚାର କଲ୍ କରବା ଲାଗି କାଏଁ କଲେ ନା, ଲୋକ୍ ଆମର ଯେନ୍ ଗଭର୍ନମେଣ୍ଟର ଅଫିସର ମାନେ ରହୁଛନ୍, ତାଙ୍କର ଡାଟାଟା ଚୋରି ହେଇଯାଉଥିଲା ମୋବାଇଲ ନମ୍ବର ଦ୍ୱାରା, ତ ବହୁତ ଅସୁବିଧା ବି ହଉଥିଲା। ତ ସେଥିଲାଗି ସରକାର କାଏଁ କରିଛନ୍, ଯେତେ ବି ପିଏମ୍ କିଷାନ ଡିପାର୍ଟମେଣ୍ଟରେ ଆଜ୍ଞା ମାନେ ରହୁଛନ୍, ତାଙ୍କର ପର୍ସନାଲ ନମ୍ବର ଯେହେତୁ ରହୁଥିଲା, ତେଣୁକରି ସରକାର କାଏଁ କଲେ, ଇ ସବୁକେ ପୁରା ବନ୍ଦ କରିଦେଲେ ଏବେ ଆଜ୍ଞା। ମନେ ରଖୁନ୍, ଭିଡ଼ିଓକେ ଟିକେ ଧ୍ୟାନ ଦେଇକି ଦେଖୁନ୍, ଇନେ ଯେନ୍ଟା କି ବନ୍ଦ କରିଦେଲେ, କେବଳ ଏବେ ଦିଆଯାଇଛି ଇମେଲ୍ ଆଇଡି। ତ ଇ ଇମେଲ୍ ଆଇଡି ଆପଣ ୟୁଜ୍ ନାଇଁ କରି କରି ବି ଆପଣ ଟେନସନ୍ ନେବାର୍ ନାଇଁ ନା, ଇ ନମ୍ବର ଯଦି ବନ୍ଦ ହେଲେ ବି କିଛି ଫରକ ନାଇଁ ପଡ଼େ। ଆପଣ ଆଉ ଗୁଟେ ବ୍ୟବସ୍ଥା କରାଯାଇଛେ, ଯେନ୍ ବ୍ୟବସ୍ଥା କି ଆସନ୍ ମୁଇଁ ଆପଣକେ ବତେଇ ଦଉଛେ ଆଜ୍ଞା। ପଲେଇ ଆସବା ଟ୍ୱିଟର ପେଜ୍କେ। ଟ୍ୱିଟରକେ ଆସଲା ପରେ ଆମେ କାଏଁ କର୍ମା, ପିଏମ୍ କିଷାନ, PM କିଷାନ ଲେଖିକରି ଆମେ ସର୍ଚ୍ଚ କର୍ମା। ସର୍ଚ୍ଚ କଲା ପରେ ଦେଖନ୍, ଆପଣଙ୍କର PM କିଷାନ ଅଫିସିଆଲି ଯେନ୍ ଟ୍ୱିଟର ହ୍ୟାଣ୍ଡେଲ୍ ରହୁଛେ, PM କିଷାନର ପଲେଇ ଆସ୍ମା। ଆସ୍ଲା ପରେ ଯେନ୍ଟା କି ଦେଖନ୍, ଇନେ ଲେଖା ହେଇଛେ ଯେ PM Kisan will be digital ଯେନ୍ ଟ୍ରାନ୍ସଫର୍ କରାଯାଇଥିଲା, 21 ନମ୍ବର ଇନଷ୍ଟଲମେଣ୍ଟ 9 କୋଟି ଆମର ଚାଷୀମାନେ ପାଇଥିଲେ, 19 ନଭେମ୍ବରରେ ପାଇଥିଲେ ଆଜ୍ଞା, ଯେନ୍ଟା କି ପହେଲା ପେଜ୍ରେ ଲେଖା ଶୋ ହେଇଛେ। ତ ଆପଣ କାଇଁ କରବେ, ତଲକେ ତଲ୍ ପଲେଇ ଆସବେ, ପୁରା ତଲକେ ପଲେଇ ଆସବେ। ଏଇଟା ଇନେ ତଲକେ ପଲେଇ ଆସଲା ପରେ ଦେଖନ୍, ଇନେ ଗୁଟେ ଆପଣଙ୍କର ଗୁଟେ ଆସିଯିବା, ଫଟୋ ଗୁଟେ ଆସୁଛେ। ଦେଖନ୍, ଇ ଭଳିଆ ଫଟୋ ଗୁଟେ ଆଉଛେ, ଯେନ୍ ଫଟୋରେ କି ଦେଖନ୍, ଇନେ ଆମେ ଫଟୋକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖନ୍, ଇନେ ଆପଣକେ ଲେଖା ହଉଛେ, ଆମର ଚାଷୀମାନଙ୍କର ସୁବିଧା ଲାଗି, ଯେହେତୁ ଆପଣମାନେ ଅଫିସର ଡାଇରେକ୍ଟ ନମ୍ବର କଥା ହେଇପାରୁଥିଲେ, କିନ୍ତୁ ସରକାର ଆପଣମାନଙ୍କର ସୁବିଧା ଲାଗି ଡାଇରେକ୍ଟ ଟୋଲ୍ ଫ୍ରି ନମ୍ବରଟା ବ୍ୟବସ୍ଥା କରିଛନ୍। ଆଉ ଟୋଲ୍ ଫ୍ରି ନମ୍ବରଟା ମନେ ରଖନ୍, ମୁଇଁ ଆପଣଙ୍କୁ କହିଦେଉଛେଁ, ନାଇହେଲେ ଆପଣମାନେ ସ୍କ୍ରିନସଟ୍ ନେଇଯାନ୍। ଆପଣଙ୍କୁ ମୁଇଁ ଜୁମ୍ କରିଦେଲେ ଆଉ ଟିକେ ସୁବିଧା ହେବା। ଜୁମ୍ କରିଦେଉଛେଁ, ଦେଖନ୍, ଏଇଟା ସ୍କ୍ରିନସଟ୍ ନେଇଯାନ୍, ଆପଣଙ୍କୁ ସୁବିଧା ହେବା। ଇ ନମ୍ବରଟା ଦେଖନ୍, 1800 180 1551। ମନେ ରଖନ୍, 1800 180 1551। ଇ ନମ୍ବରକେ ଆପଣ କେତେରୁ କେତେବେଲେ ଲଗେଇ ପାରବେ? ସକାଲର 6 ବଜାରୁ ସନ୍ଧ୍ୟା 10 ବଜା ଭିତରେ ଆପଣ କଲ୍ କରିପାରବେ। ଶନିବାର ରବିବାର ଛାଡ଼ିକରି ବାକି ଦିନ ମାନକେ ଆପଣ କଲ୍ କରବେ। କିନ୍ତୁ ସବୁଦିନ ଲାଗୁଛେ, କିନ୍ତୁ ସବୁଠାରୁ ବେଟର୍ ହେବା ଆପଣମାନେ ସକାଲର 6ରୁ ସନ୍ଧ୍ୟା ଆପଣଙ୍କର 10 ବଜା ପତେ, ମାନେ ରାତିରେ 10 ବଜା ପତେ ଆପଣ କଲ୍ କରିପାରବେ, ଯେକୌଣସି ମୋମେଣ୍ଟ, ଏନି ଟାଇମ୍ରେ। ଏଇଟା କେବଳ PM କିଷାନ ବୋଲିକରି ନାଇଁ, ସବୁ ଜିନିଷର ସୁବିଧା ଲାଗି ଦିଆଯାଇଛେ, ଯେନ୍ଟା କି ଟୋଲ୍ ଫ୍ରି ନମ୍ବର ସରକାର ପାଖେ। ଆପଣ ଯେନ୍ ଗଭର୍ନମେଣ୍ଟର ଏମ୍ପ୍ଲୟର ଆଜ୍ଞା ଆମର ରହୁଛନ୍, ଆମର ଚାଷୀମାନଙ୍କର ସୁଖ ଦୁଃଖଟା ବୁଝବା ଲାଗି, ଯେନ୍ଟା କି ଆପଣ PM କିଷାନ ହୋଲ୍ଡ ହଉ କିମ୍ବା PM କିଷାନ ପଇସା ନାଇଁ ଆସିପାରବା, FTO generate ନାଇଁ ହେଇପାରବା, ଏନ୍ତା ବିଭିନ୍ନ ପ୍ରକାର ଅସୁବିଧା ହେଇଛେ ଯେନ୍ ମାନଙ୍କର, କିମ୍ବା ଆପଣ ପରିବାରରେ କିଛି ନା କିଛି କାରଣ ଲାଗି ଆପଣ PM କିଷାନରୁ କଟି ଯାଇଛନ୍, ଇ ସବୁ ଡିଟେଲଟା ଆପଣ ଇ ନମ୍ବର ଦ୍ୱାରା ଆପଣ ପଚରାଇ ପାରବେ। PM କିଷାନର ଯାହା ବି ପ୍ରୋବ୍ଲେମ୍ ରହୁଛେ, ଆପଣଙ୍କର ଯେକୌଣସି ପ୍ରୋବ୍ଲେମ୍ ରହୁଛେ, ଟୋଲ୍ ଫ୍ରି ନମ୍ବର ମାଧ୍ୟମରେ ଆପଣ କଲ୍ କରିକି ପଚରାଇ ପାରବେ। କିନ୍ତୁ ମନେ ରଖନ୍, 22 ନମ୍ବର ଇନଷ୍ଟଲମେଣ୍ଟ କେବେ ଆସବା ସେ କଥା ମୁଇଁ କହି ନାଇଁ ପାରେ, କାଁ ଯେହେତୁ ମୋର୍ ପାଖେ କୌଣସି ଅପଡେଟ୍ ଏବେ ନାଇଁ ନା। ତ ମନେ ରଖନ୍ ଆଜ୍ଞା, ଆଉ ଇ ଭଳିଆ ଭିଡ଼ିଓ ଦେଖବା ଲାଗି ଆମ ଚ୍ୟାନେଲକେ ସବସ୍କ୍ରାଇବ୍ କରିଥିବେ, ସବୁବେଲେ ସଠିକ୍ ଖବରଟା ପାଇବେ। ଆଉ ସବୁବେଲେ ମୁଇଁ ଦେଖୁନ୍ ଆଗୁଆ ହିଁ ଆପଣଙ୍କୁ ଅପଡେଟ୍ ଦେଇ ଦଉଛେଁ। କାଏଁଥି ଲାଗି ନା ଆପଣ ଯେହେତୁ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍, ମିସ୍କେ କିଛି ଗୋଟେ ଜାନୁନ୍, କିଛି ଗୋଟେ ଶିଖନ୍, କିଛି ଗୋଟେ ବେନିଫିଟ୍ ପାଉନ୍ ବୋଲିକରି। ଆଉ ବହୁତ ସାରା ୟୁଟ୍ୟୁବରେ ଭାଇମନ ତ ଭିଡ଼ିଓ ବି ପ୍ରଚାର କରୁଛନ୍, ଯେନ୍ ମାନକେ ଆଜି ଆସିଯିବ 12ଟା ସୁଦ୍ଧା, ଏ ସୁଦ୍ଧା, ଏନ୍ତା ବିଭିନ୍ନ ପ୍ରକାର କଥା କହୁଛନ୍। କିନ୍ତୁ ଆମର ଭଳି ସେ ଭଳିଆ ଭିଡ଼ିଓ ଆମେ କେବେ ବି ପ୍ରୋଭାଇଡ଼ କରିନାଇଥାଉଁ, ଯେହେତୁ ଆପଣମାନେ ଭରସା କରୁଛନ୍ କିଛି ଗୋଟେ ଜାନମି, କିଛି ଗୋଟେ ଶିଖମି ବୋଲିକରି। ଆଉ ସେ ଭରସାଟା ମୋର୍ ଜୀବନ ଥିବା ପତେ ଆପଣଙ୍କ ଉପରେ ନିହାତି ରହେବା ଆଜ୍ଞା। ମୁଇଁ କହୁଛେଁ, ସବୁବେଲେ ସଠିକ୍ ଖବର ଦେଖନ୍, ସଠିକ୍ ଚ୍ୟାନେଲ୍ ଚିହ୍ନନ୍ ଆଉ ସଠିକ୍ ଆପଣମାନେ ଇନଫର୍ମେସନ୍ ପାଇପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଟେ କରିଥିବେ, ସାଙ୍ଗସାଥି ମାନକେ ସେୟାର କରିଦିଅନ୍, ସମସ୍ତେ ଗାଁ ଗହଳି ଲୋକ୍ ସୁବିଧା ମାନେ ପାଇପାରବେ। ହଁ, ଆଉ ଗୋଟେ କଥା ମନେ ରଖିଥିବେ, ଆପଣ କେବଳ ଇ ଜିନିଷଟା ଜାନଲେ ନାଇଁ କାମ ଦିଏ। ଆପଣ ଅଞ୍ଚଳରେ ଯେନ୍ ଚାଷୀ ମାନେ PM କିଷାନ ପଇସା ନାଇଁ ପାଇପାରବା, ସେ ଚାଷୀ ମାନକେ ବି ଆପଣମାନଙ୍କର କାମ ହେଲା ସାହାଯ୍ୟ କରବାଟା। ଆର୍ ଆପଣ ଯଦି ସାହାଯ୍ୟ କରୁଛନ୍, ଗାଁରେ କମ୍ପଲସରି ଆପଣର ନାଁଟା ପଡ଼ବା, ମୋର୍ ନାଁଟା ନାଇଁ ପଡ଼େ ଆଜ୍ଞା, ଆପଣର ନାଁଟା ପଡ଼ବା। ତେଣୁକରି ଇ ଭିଡ଼ିଓକେ ସମସ୍ତଙ୍କ ପାଖେ ସେୟାର କରିଦିଅନ୍। ଆଉ କିଛି ନାଇଁ ହେଲେ ବି ଯଦି ଭିଡ଼ିଓ ବି ସେୟାର ନାଇଁ କରିପାରୁଛନ୍ ବୋଲେ, ଆପଣଙ୍କର ଅଞ୍ଚଳରେ ଯେକୌଣସି ଚାଷୀର ଅସୁବିଧା ହେଇଛେ, ପଇସା ନାଇଁ ଆସବା, ତାଙ୍କର ବି ଆପଣ ସାହାଯ୍ୟ କରିପାରବେ ଇ ନମ୍ବରକେ କଲ୍ କରିକରି। ନମ୍ବରକେ କଲ୍ କଲା ବେଲେ ଆପଣଙ୍କର ନିଜର ନାଁଟା ତ କହେବେ, ଆଉ PM କିଷାନର ଯେନ୍ ଆଧାର, ଆପଣଙ୍କର ଯାହା ଯାହା ଯେନ୍ ଯେନ୍ ସବୁ ଜିନିଷ୍ ମାନେ ଆପଣଙ୍କୁ ପଚରାବେ, ସେ ସବୁ ଡିଟେଲଟା ଆପଣ ସଠିକ୍ ଭାବରେ କଲ୍ ସେଣ୍ଟର ଆଜ୍ଞା ଆମକୁ ପ୍ରୋଭାଇଡ଼ କରିବେ ବୋଲେ ଆପଣଙ୍କୁ ସଠିକ୍ ଖବରଟା ପ୍ରୋଭାଇଡ଼ କରବେ, ଆଉ ଆପଣଙ୍କୁ ସଲ୍ୟୁସନ୍ ବି ବତେଇଦେବେ। ତ ସେ ହିସାବରେ ଆପଣମାନେ ନିଜର ସକାଳ 6ରୁ ରାତି 10ଟା ଭିତରେ ଆପଣମାନେ କଲ୍ କରିପାରବେ ଆଜ୍ଞା।